ଆମର୍ ଓଡ଼ିଶା ସବୁବେଲେ ତାର୍ ଖାନା ପିନା ଆର୍ ପିନ୍ଧନ୍ ପଟାକେ ନେଇକରି ଇଣ୍ଟରନ୍ୟାସନାଲ ଲେଭେଲରେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛେ। ଆଉ ଆଜିକାଲିର୍ ଦୁନିଆରେ ଆମର୍ ପାରମ୍ପରିକ ଖାନାକେ ପ୍ରଚାର ପ୍ରସାର କରବାର୍ ଲାଗି ସୋସିଆଲ ମିଡିଆରୁ ଆଉ ଭଲ୍ କିଛି ବି ମାଧ୍ୟମ ନାଇଁନ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସିଲ୍କି ଆପଣମାନଙ୍କୁ ୱେଲକମ୍ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ଭିଡିଓରେ। ଚାଲୁନ୍, ଆଜି ଗୁଟେ ପାରମ୍ପରିକ ମଣ୍ଡା ରେସିପି ଘରେ ବନାମା। ଦେଖୁନ୍, ମୁଇଁ ଏଥିର୍ଲାଗି 1 କପ୍ ପାଣି ନେଇଥିଲି, ସେଥିରେ ଟେଷ୍ଟ ହିସାବରେ ଚିନି, ଲୁଣ ଆଉ ଟିକେ ଫୁଡ୍ କଲର୍ ଦେଇଥିଲି, ଫ୍ଲେଭର ଲାଗି ଟିକେ ଇଲାଇଚି, ଲବଙ୍ଗ ଦେଇଥିଲି। ଆଉ 2 କପ୍ ଚାଉଲକେ 5ରୁ 6 ଘଣ୍ଟା ଭିଜେଇକିରି ବାଟିକିରି ତାର୍ ପିଠଉଟା ରେଡି କରି ରଖିଥିଲି, ଯେନ୍ଟା କି ପାଣିରେ ପକେଇକିରି ବଢିଆ ସେ ଜତ୍ନି ରେଡି କରିଦେଲି। ତାପରେ ସେଟାକେ ପିସିକିରି ଗୋଲ ସବୁ ଗୁଲା ମାନେ ବାନ୍ଧିଦେଲି। ଆଉ ପାଣି ହାତ ହେଇ ହେଇକିରି ଭିତରେ ନଡିଆ ପୁର ଦେଇକିରି ଭଲ୍ କରି ଗଢିଦେଲି। ଆଉ ଇନୁ ଦେଖୁନ୍, ବାସମତୀ ରାଇସ୍ ଯେନ୍ଟା କି ମୁଇଁ 2-3 ଘଣ୍ଟା ଭିଜେଇ ଦେଇଥିଲି, ଆଉ ସେଟା ଟିକେ ଉପରେ ଉପରେ ଏନ୍ତା କରି କୋଟ୍ କରିଦେଲି। ଇଟାକେ କହେସନ୍ କଦମ୍ବ ମଣ୍ଡା, କାଁ କରି ବେଲେ ଇଟା କଦମ୍ ଫୁଲ୍ ଭଲିଆ ଦେଖାଯାଏସି। ଇଟା ଦେଖୁନ୍, ସବୁ ଏନ୍ତା କରି ଗୋଲ ଗୋଲ କରି ସୁନ୍ଦର କରି ରେଡି କରିଦେଲିନ। ତାରପରେ ଏଟାକେ ଆମେ 10ରୁ 15 ମିନିଟ୍ ଷ୍ଟିମ୍ ଦେମା। ଷ୍ଟିମ୍ ଦେବା ଲାଗି ଆପଣ ଷ୍ଟିମର ୟୁଜ୍ କରିପାରବେ। ମୁଇଁ ଇନ ଇଟଲି ଛାଞ୍ଚରେ ଟିକେ ପାଣି ଦେଇ ଦେଇଥିଲି, ଆଉ ତାର ଉପରେ ସବୁ ମଣ୍ଡାକେ ଦେଇ ଦେଇକିରି 15 ମିନିଟ୍ ଷ୍ଟିମ୍ କରବାର୍ ଲାଗି ଛାଡିଦେଲି। 15 ମିନିଟ୍ ଷ୍ଟିମ୍ ହେଇ ସାରିଲା ପରେ ତାର ରୂପ ଦେଖୁନ୍, କେତେ ସୁନ୍ଦର କଦମ୍ ଫୁଲ୍ ଭଲିଆ ଦେଖାଯାଉଛେ। ସେଥିର୍ଲାଗି ଇଟାକେ କଦମ୍ବ ମଣ୍ଡା ବୋଲି ନାଁ ଦିଆଯାଇଛେ। ଇଟା ତ ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ ଯେ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗୁଛେ। ଏକଦମ ଫ୍ଲେଭରଫୁଲ, ଇଲାଇଚି ଲବଙ୍ଗର ବାସ୍ନା ମଗମଗେଇ ଯାଉଛି ଆଉ ହେତେ ଟେଷ୍ଟି ବି ଲାଗୁଛେ ଆର୍ ଦେଖବାର୍ ଲାଗି ବି ବହୁତ ସୁନ୍ଦର ଦେଖାଯାଉଛି। ବନାବାର୍ ଲାଗି ବି ହେତେ ଇଜି ଆଏ। ଘରେ ଟ୍ରାଏ କରୁନ୍, କେନ୍ତା ଲାଗବା ଯେ କମେଣ୍ଟ କରୁନ୍। ଆଉ ଏନ୍ତା ଆମର୍ ପାରମ୍ପରିକ ଖାନା ଦେଖବାର୍ ଲାଗି ଚ୍ୟାନେଲକେ ଫଲୋ କରିଦଉନ୍ ଆର୍ ଭିଡିଓକେ ଲାଇକ୍, ସେୟାର କରିଦଉନ୍। ଫେର୍ ଦେଖା ହେମା ଆଉ ଗୁଟେ ଭିଡିଓରେ। ଜୟ ଜଗନ୍ନାଥ।